ଦେଖ କେତେ ବଜଲା। କେତେ ବଜଲାନ ଦେଖୁନ୍। ବାରି ନାଇଁ ହେବାର୍। 12:08। ଆ ଦେଖ, 12:08, ଭଲସେ ଦେଖୁନ୍। ଲାଇଟ୍ ଟିକେ ଜାଲି ଦଉଛେ। ଲାଇଟ୍ ଟିକେ ଦେଖୁନ୍। ଦେଖ। 12। ହାଏ ସାଙ୍ଗମାନେ, ତମକୁ ଦିଲ୍ ସେ ଜୁହାର। ଜଗନ୍ନାଥ କୃପାରୁ ଆମେ ଭଲ୍ ଅଛୁଁ, ତୁମେମାନେ ବି ଭଲ୍ ଥ। ମନୋଜ ନମିତା ବ୍ଲଗ୍ ଚ୍ୟାନେଲ୍ ଦେଖବ। ଯଦି ନୂଆ ଅଛ, ଲାଇକ୍, ସବସ୍କ୍ରାଇବ୍, ସେୟାର କରବ। ଆଜ୍ ଝୁମରା ନାଇଁ ଲାଗ୍ବା, ପିର୍ତି ନାଇନ ଯେ। ଚାଲ, ପିର୍ତିର୍ ମା'କେ ପଚରାମା, କେନ୍ତା ଲାଗୁଛେ ଯେ। ଓର୍ ମୋବାଇଲ୍ ଦେଖୁଛ? ଝୁମରା ନାଇଁ ଲାଗ୍ବା। ଝୁମରା ନାଇଁ ଲାଗ୍ବା, ପିର୍ତି ନାଇନ ଯେ ନା? ସବୁବେଲେ ଗାଲି ଦଉଥିସ। କାଁ କରବ, ଛୁଆମାନକୁ ଗେଲ ଫେର୍ କରବ, ଗାଲି ଫେର୍ ଦେବ। ଯେତ୍କି ଗେଲ କରବ, ହେଥିର୍ କମ୍ ସେ କମ୍ ଚାର୍ ଭାଗର୍ ଭାଗେ ହେଲେ ଗାଲି ଦେବାର୍ କଥା। ଦେଖ କେତେ ବଜଲା। କେତେ ବଜଲାନ ଦେଖୁନ୍। ବାରି ନାଇଁ ହେବାର୍। 12:08। ଆ ଦେଖ, 12:08, ଭଲସେ ଦେଖୁନ୍। ଲାଇଟ୍ ଟିକେ ଜାଲି ଦଉଛେ। ଲାଇଟ୍ ଟିକେ ଦେଖୁନ୍। ଦେଖ। 12 ବାଜି କରି। ମୋର୍ ଲାଇଟ୍ ଦିଶୁଛେ, ଜଣା ନାଇଁ ପଡୁ। 12 ବାଜି କରି 8 ମିନିଟ୍ ହେଇଛେ। ଆରେ, 12 ବାଜି କରି 8 ମିନିଟ୍ ହେଇଛେ। 12 ବାଜି କରି 8 ମିନିଟ୍। PM କି AM ଗୋ, ମୁଇଁ ନାଇଁ ଜାନି। ଆଚ୍ଛା, AM ହେଲାନ। ହଁ, ଏଛେନ୍ ବଦଲିଲାନ ନା, 12 ବଜଲେ। ତମକୁ ଝୁମରା ନାଇଁ ଲାଗ୍ବା? ନାଇଁ ଲାଗ୍ବା। କହ, କେନ୍ତା ଲାଗୁଛେ, ପିର୍ତି ନାଇନ ଯେ? ଭଲ୍ ନାଇଁ ଲାଗ୍ବା, ରାତି ହଉଥିବା, ଆଉ ସେ ତମର୍ ସାଙ୍ଗେ ଶୁଇଥିଲେ ହେଲେ ତନ୍ଭିକେ ତୁମ ନିକେ ନି ଆଇବା, ଛୋଟ୍ ନି ନିକେ, ଆଉ ତାପରେ ମୋର୍ ସାଙ୍ଗେ ଶୁଇଦେସି କି ନି? ସେ ନାଇଁ ସୋ ଲାଗେ। ଆଉ କାଏଁ ଥିଲେ ସୋ ଲାଗୁଛେ ଜାନିଛ? କେଭେ କାହିଁ ନାଇଁ ଯେ, ଇଟା ପହେଲା ଏ। First time. First time ଏ। ମୋର୍ ନାନୀ ଘର୍ ଯାଇଛେ, ତାକର୍ ହେନୁ ନାମ୍ ହଉଛେ ବେଲେ ଦେଖି ନା। 2 ଦିନ ହେଲାନ ଏଟା? ହଁ, 2 ଦିନ ହେଲାନ। ପରୀ ତ ଅଛେ ବୋଲି ସକାଲେ ଉଠେଇ ଯାଇଥିଲା। ତାର୍ ପରୀ ମା। ବେଲେ କୁନୁଆ ଯାଇଛେ ବୋ କହେଲି ବେଲେ, ହେଁ, କହେଲା, ପଲାଲା। ଇଟା ସ୍କୁଲ ଯିବା ଲାଗି ଉଠେଇଥିଲା, ସକାଲ ପଢ଼ାଏ ବେଲେ ଉଠ ବୋଲିକରି କହେଲା। ସବୁଦିନ ଉଠେଇ ଆସି। ଉଠ ନିନି ଉଠ ବୋଲୁଛେ ବେଲେ ମୁଇଁ ଯେ କାଣା କହୁଛେ। ନାଇଁ ନ ନିନି, ଆଇ କେନ୍ତା ଉଠେଇ ଯାଉଛେ ଗା ବୋଲୁଛେ। ପ୍ରୀତିର୍ ବାପା ହେଲେ ଶୁନଲେ ନ ନା ଗୋ। ମୁଇଁ ଡ୍ୟୁଟି ଯିବାର୍ କେ ଏଟା ବାହାରିଛେ। ଆଉ କାଠି ବ୍ରସ୍ କରି କୁରା କରି ଆଇଛେ। ଆଉ କହୁଛେ ଯେ ବାହାରୁଛେ ବୋଲେ ସେ ଜାନିଥିବା। ଭେନେଇ ଉଠଲା ନ, ଯାଏସି ନିନିକେ ଉଠାମି କହିଦେବା। ଆଉ ଏଟା ଆସଲା, ନିନି ଉଠ, ଝରକା ଆଡୁ କିଲ୍ଲାଲା ଦୁଇ ତିନି ଥର। ପରେ ଭିତରେ ଲାଟା ଟୋଡ଼େଇଥିଲି ତ ବାହାରଟା। ବୋଇଲେ ଉଠାଲା। କୁନୁଆ ଯାଇଛେ ବୋ କହିଲେ, ହେ, ମୁଇଁ ପାସରି ଦଉଛେଁ କହେଲା। ହେନ୍ତା କହେଲା। ସୋର୍ ନାଇଁ, କାହିଁ ନାଇଁ ଯାଏ ନା, ବୋଇଲେ କାଏଁ ଯେ ନାଇଁ ସୋର୍ ପଡ଼ବା। ନାଇଁ କି ନାଇଁ? ଇଟା ପହେଲା ଯାଇଛେ, ପହେଲା ଆଉ ଥରେ ଯାଇଥିଲା ଆମର୍ ବହେନ୍ ଘର୍ ଇ ପାସେ ନ ଅଛେ, ଇଟା ବଜରାଜ ନଗର କହେସନ୍, ଆମର୍ ପାସେ ଗାନ୍ଧୀ ଚୌକ୍ ପାସେ ଅଛେ ନା। ବେଲେ ବଜରାଜ ନଗର ପାସେ ତାକର୍ ହେନ 2 ଦିନ ରହେବାର୍ ଲାଗି ଯାଇଥିଲା, ଲେକିନ୍ ରାତେ ଫେର୍ ନାଇଁ ରହେଲା, ସାଙ୍ଗେ ସାଙ୍ଗେ ତାର୍ ସାନ୍ ବାପା ଘରକୁ, ଚାଲ ମତେ ନେଇ ଛାଡ଼ବ କହେଲା, ଆଉ ଆନି ଛାଡ଼ଲେ ନା ଗୋ। ହଁ, ଆଁଖ୍ ଦେଖ ଲାଲ୍ ଲାଲ୍ ହେଇଯାଉଛି, ତଥାପି ଝୁମରା ନାଇଁ ଲାଗ୍ବାର୍। ଟିକେ ଟିକେ ସୋର୍ କରି କରି କାନୁଆ ଲାଗି ଯାଉଛି। ନାଇଁ ସୋର୍ କର, ଏନୁ ସେ ହେଲେ ସୋର୍ କରବା ନା ହେତା। ହଁ, 50 କିଲୋମିଟର ହେବା ଆମର୍ ଇନୁ। 50 କିଲୋମିଟର। ନୁ ସମ୍ବଲପୁର ଡିଷ୍ଟ୍ରିକ୍ଟ ଝାରସୁଗୁଡ଼ା ଛାଡ଼ି ଗଲେ। ମାନେ 50, ଆମ ଘର୍ ତକ୍ ତାକର୍ 50 କିଲୋମିଟର ହେଇଯିବା। ହେତ୍କି ଯିବା ନା? ହଁ, 50 କିଲୋମିଟର ବୋଲେ ସୋର୍ କଲେ କେନୁ ଆସବେ? ନାଇଁ ସୋର୍ କରୁ, ଭଲସେ ଶୋଇଥାଉ, ଭଲସେ ଥାଉ। ଆଉ କେଭେ ଗା ରବିବାର ଦିନ ତାକର୍ ଏନ ନାମ୍ ହେବା ନା? ନାମ୍ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟରେ ନିହାତି ଜଣାବ। ଏଛେନ୍ ଫଗୁନ୍ ନୁ ଆରମ୍ଭ ହେଲା ନାମ୍। ସବୁ ଗାଁ ନୁ। ସବୁ ଗାଁରେ ହେସି। ଆମର୍ ଇନ ବେଲେ ଗାଁ ଭିତରେ ହେସି, ରାଜପୁର ଗାଁ ଭିତରେ ହେସି, ଆମର୍ ଇନ ନାଇଁ ହୁଏ। ଆମେ ଗାଁ ନୁ ଟିକେ ମତଲବ କେତେ 1 କିଲୋମିଟର ଫେର୍ ହେବା କି କେନ୍ତା? 1-2 କିଲୋମିଟର। 1-2 କିଲୋମିଟର ଅଛୁ ଗାଁ ନୁ। ବେଲେ ଇନ ନାଇଁ, ଆମେ ନାଇଁ କରୁଁ ନାମ୍, ଗାଁ ଭିତରେ ଖାଲି ଯେନ୍ଟା ହେସି, ଦେଖି ଦୁଖା ଯାଏସୁଁ। ବହୁତ ଭଲ୍ ଲାଗ୍ସି ନାମ୍। ହଁ, ନାମ୍। ଆମେ କହେମି କଥା ଗୁଟେ, ଛୋଟ୍ ଛୋଟ୍ ଥିଲୁ ବେଲେ, ଆମେ ଛୋଟ୍ ଛୋଟ୍ ଥିଲୁ ବେଲେ ନାମ୍ ଦେଖବାର୍ କେ ପୁରା ଆମେ 12 ବଜଲେ କେ ଗାଧି ସାରି ଦେସୁଁ, ଗାଧି ଗୁଧା ସାରି ଦେସୁଁ, ଦେଖି ଯିବାର୍ କେ ପୁରା ବାହାରସୁଁ। ଦେଖି ଯାଏସୁଁ ଯେ 5-6 ବଜେ ଘରକେ ଫିରୁ। ମୁଇଁ ଛୋଟ୍ ବେଲର୍ କଥା କହୁଛେଁ, ମୋର୍ଟା ଚପଲ୍ ଘିନିଛେଁ, ଚପଲ୍ ଘିନି ଦେଇଛନ୍ ମୋର୍ ମା ଘରେ, ମା ବାପା ଘରେ ଘିନି ଦେଇଛନ୍। ହେଟା ନ ପହେଲା କରି ଚପଲ୍ ମୋର୍ ଲାଗି ଘିନି ଦେଇଛନ୍। ଆଉ ସେନ ଭୁଜି ଦେଉଥିଲେ ନା, ଆମର ଭୁଜି ଦେବେ ହେଲେ ଦେଉଥିଲେ। ହଁ, ପରସାଦ୍, ଭୁଜି ବି, ଭାତ୍ ବି ଖାଇ ପାରବେ। ହଁ, ବୋଇଲେ ଆମେ ବାହାରେ ରଖିଦେଇଛେ ମୋର୍ ଚପଲ୍। ଆଉ ମୁଇଁ ଯେନ୍ ଆଡ଼େ ବସିଛେଁ, ଦେଖୁଛେଁ ସେ ଚପଲ୍। କିଏ ନେଇଯିବେ। ହେତେବେଳେ ଛୋଟ୍ ଛୋଟ୍ଟା ବୋଲେ ବହୁତ ଚୁରଉଥିଲେ, ଚପଲ ମାନେ ସଭେ ନେଇଯାଉଥିଲେ। ବୋଲେ ମୁଇଁ ଦେଖୁଛେଁ, କେନ୍ତା ଏନ୍ତା କଲି ବୋଲେ ମୋର୍ ଚପଲ ଉଭିଗଲା। କାନ୍ଦି ଲାଗିଛେଁ ମୁଇଁ ପୁରା। କାନ୍ଦି, ହେଟା ଏଟା ୟାଦଗାର ଦିନ ଥିଲା ତମର, ହେଥିଲାଗି ପାସରି ନାଇଁ ପାରବାର। ପାସରି ନାଇଁ ପାରବା। ହେଟା ପହେଲା କରି ଘିନିଥିଲେ, ଆଉ ହେଟା ରେଙ୍ଗାଲିନ ଫେର୍ ଘିନିଥିଲେ। ରେଙ୍ଗାଲିନ ଘିନିଥିଲେ, ଆଘ ତ ହାୱେ ଚପଲ, ହାୱେ ଚପଲ ହେଟା ନ ଛୁଆମାନଙ୍କର ଭଲ୍ ଥିଲା। ଆଉ ହେତେବେଲେ ପଏସା ପତ୍ର ନାଇଁ, ମନଛା ଯେ ଯେନ୍ତା କାନ ଘିନି ପାରୁଥିଲେ, ହେତେବେଲେ କିଏ ଘିନି ନାଇଁ ପାରୁଥିଲେ। ସତେ, ହଁ। ହେଟା ନ ବହୁତ ଥିଲା, ହେଟା ନ ମୋର୍ ଫାର୍ଷ୍ଟ ଟାଇମ୍, ହେଟା ମୁଇଁ ଭୁଲି ନାଇଁ ପାରେ କେଭେ, ଏଛେନ୍ ତକ୍ ବି। ଚପଲ। ଚପଲ କେ ମୋର୍ ଚୁରେଇ ନେଇଗଲେ, ବେଲେ ବି ନାଇଁ ପିନ୍ଧି ପାରଲି। ହେଟା ଗଲି, ଖରା ମାସ୍ ଥିଲା କିନି। ହଁ, ଏନ୍ତା ତ, ଏନ୍ତା ବେଲେ ତ ହେସି। ହଁ, ଖରା ମାସ୍ ଥିଲା ବେଲେ ମୁଇଁ ହେଟା ଖାଇଲି, ପ୍ରସାଦ ଖାଇ ଦେଲି, ଆଉ ଚପଲ ମାକେ ବାହାରେ ରଖିଦିଅ ରେ ଛୁଆମାନେ ବୋଇଲେ ବେଲେ ମୁଇଁ ରଖିଦେଲି। ରଖିଦେଲି ଆଉ ଦେଖୁଛେଁ ମୁଇଁ, ଦେଖୁଛେଁ, ଦେଖୁଛେଁ। ବେଲେ ଆଉ ଇଆଡ଼େ ସିଆଡ଼େ ଦେଖି ପକାଲି ବେଲେ କିଏ ଏଇ ଯେ ଆମର୍ ଗାଁ ଭିତର୍ ନେଇଗଲେ। ଦେଖିଛେଁ। ଛୁଆମାନେ। ହଁ, ଛୁଆମାନେ ନେଇଛନ୍। ହେତେ ବେଲେ ସମିଆ ଥି ହେତ୍କି କେନ୍ସି ଜିନିଷ୍ ନାଇଁ ଘିନା ହଉଥିଲା। ପେଣ୍ଟ ସାର୍ଟ ହଉ, ଚପଲ ହଉ, କିଛି କପଡ଼ା ଲତା କିଛି, ହେ କି ନାଇଁ? ହଁ। ଆଉ ମୋର୍ଟେ କହେମି, ପରମାନପୁର ନୁ ବେଲେ ତ ନାମ୍ ହେଲେ କରସନ୍, କୁଷ୍ଠଗୁରୁ ହେଲେ କରସନ୍। ଯେ ଯଦି ପରମାନପୁରର ଆମର୍ ଭିଡିଓ ଦେଖୁଥିବ ବେଲେ ଜାନିଥିବ, ନାମ୍ ଆଉ କୁଷ୍ଠଗୁରୁ ଦୁଇଟା କରସନ୍। ବେଲେ ଆମେ କେନ୍ତା କରସୁଁ, ସକାଲୁ 8 ବଜେ ଭିତରେ, କହ, କହ। 8 ବଜେ ଭିତରେ ଗାଧି ଗୁଧା କରି, ଘାଏ କିନ୍ଦ୍ରି କୁନ୍ଦ୍ରା କରି, ପଇସା କାଏଁ ରେ ବୋଲୁଥିଲି। ଏଟା ସେ ସପିଂ ମଲ୍‌ରେ। ସପିଂ ମଲ୍‌ରେ। ବିଲ୍ କେତେ ଟଙ୍କା ଘିନିଛୁ ଜାନିଛୁ ତ? 1100। ଇଥି ଥୋଡ଼େ ନା ଥିବା। ଆଉ ଗୁଟେ ଥିଲା। ଆଉ ଗୁଟେ ମିନି କେ ଦେଲ କେଁ? କି ରଖିଛ? ଏତେ ବି ଲେଖା ଥିସି। ଆଉ ଯେନ୍‌କେ ଗଲେ ମୁଇଁ କହେମି, ଆଉ ଗୁଟେ କଥା, ଯେନ୍‌କେ ଗଲେ ଦାଦାର୍ କି ବଡ଼୍ ବଡ଼୍ ଚପଲ ପିନ୍ଧୁଥିଲେ, ଝନଗୋ ଝନଗୋଟା, କିଏ ନାଇଁ ନିଅନ୍। ଆଉ ଇନ ଗୁଟେ ରଖିଦିଏ ବୋଲେ ସେନ ଗୁଟେ ରଖିଦିଏ। ମୋର୍ ନାଁ ଦେ ଦେଖ, ନମିତା ମଲ୍ଲିକ ପଲେଇ ଆଇଲାନ। ତୁମର ପଇସା ସରେଇଛେ ନା ମୁଇଁ। ମୋର୍ ପଇସା ସବୁବେଳେ ସରାସ ନା। ହେଥିର୍ ଲାଗି ନା, ତମର ପଇସା ବଞ୍ଚେଇ ଦେଲ, ମୋର୍ ପଇସା କେ ସାରିଦେଲ। 1100 କେତେ ହେଲା ନା? 1100। ଆଉ, ହଁ। ଯେ ଶୁନ, ହେତେବେଲେ କହୁଥିଲି ଇଟା ପଇସା ଏ ବୋଲି ଲୁଭ ଲାଗି ମୋର୍ କଥା କହି ନାଇଁ ପାରିଲି, ଆଜ୍ ତୁମର ପଇସା ନେଇଯାଅ। କହ। ଇଟା 8 ବଜେ ନୁ ଉଠିକରି, ତାମାନେ ଆଉ ବଡ଼େ ଭୋରୁ ଉଠିକରି 8 ବଜେ ତକ୍ ଗାଧି ଗୁଧା କରି ଫ୍ରେଶ୍ ହେଇକରି କେତେ ଚାର୍ ପାଞ୍ଚ ଜଣ ଆମେ ଯାଉଥିଲୁ। ହେନ୍ତେ ନା ନାଇଁ ଧରଲେ ହେଲେ ଟୁକେଲ୍ ସାଙ୍ଗମାନଙ୍କର କାଣା ନା, ଚାର୍ ପାଞ୍ଚ ଜଣ ଯାଉଥିଲୁ। ତୁମର ସାଙ୍ଗର? ହଁ, ଆମର୍ ସାଙ୍ଗ। ଆମର୍ ନୁ ବଡ଼୍ ଦୁଇ ଲୋକ୍, ଆଉ ଆମେ ସାନ୍ ସାନ୍ଟା ତିନ୍ ଚାର୍ ଲୋକ୍ ହେନ୍ତା। ଆମେ ସଭେ ସାଙ୍ଗ ହେଇଥିଲୁ। ଆଉ ପହେଲାର୍ ସାଙ୍ଗମାନେ ବଢ଼ିଆ ଲାଗୁଥିଲା କିନି। ଆଜକାଲ୍ ତ ସାଙ୍ଗ କାହିଁ ଯିବ, ମୋବାଇଲ୍ ଲାଗି, ଫିର୍ ପଢ଼ା ଲାଗି, ଫିର୍ ଆଉ ଜମାନା ହେଲେ ସବୁ ବଦଲିଲାନ। ଆଉ ଆଘର୍ ସାଙ୍ଗ ସାଥୀ ବହୁତ ଭଲ୍ ଲାଗୁଥିଲା। ଭଲ୍ ଲାଗୁଥିଲା। ଏଛେନ୍ ଟା ଅଲଗା ହେଇଗଲା। ଏଛେନ୍ ତ ଯେନ୍ ଛୁଆକେ ଧରିଲେ ମୋବାଇଲ୍। ଆମର୍ ତନ୍ବୀ ନିନିକେ ଦେଖ ନା, ତାର୍ ଦିଦି ପଲାଲା ଯେ ମୋବାଇଲ୍ ଧରିଛେ ଯେ ଧରିଛେ। ଯେ ମୁଇଁ କଥାଟେ ପୁରା କରସିଁ ର, ଟିକେ ପାସରି ହେଇଯାଉଛେ। କହ, କହ, କହ। ହେଁ? 8 ବଜେ ଯାଇକରି ଫିର୍ ପଲେଇ ଆଉଥିଲୁ 9 ବଜେ ତକ୍। 8 ବଜେ ଯାଇକରି 9 ବଜେ ପଲେଇ ଆଉଥିଲ? ହଁ, ଘଣ୍ଟେ ଖାଲି, 8 ବଜେ ଯାଉଥିଲୁ। ନାମ ଦେଖି? ହଁ, ନାମ ଦେଖି। ଆଉ ଘଣ୍ଟେ ଖାଲି କିନ୍ଦ୍ରା କୁନ୍ଦ୍ରି କରି, ଯିଏ ଯଦି ନଡ଼ିଆ କି ଧୂପକାଠି ନେଇଥିସନ୍, ଜାଲି ଜୁଲା ଦେସନ୍। ହଁ। ଆଉ ପଲେଇ ଆଉଥିଲୁ 9 ବଜେ ତକ୍। ଆସିକରି ହେନ୍ତେ ତ ରନ୍ଧା ବଢ଼ା। ବହୁତ କାମ କରୁଥିଲ ନା? ହଁ। ବେଲେ ରନ୍ଧା ବଢ଼ା ସାରି କରି, ହେତେବେଲେ ତ ନାଇଁ ଖାଉଥିଲୁ, ନାଇଁ ଶୋଉଥିଲୁ, ସରି। ରନ୍ଧା ବଢ଼ା ସାରି କରି, ଖାଇ କରି ବୁଲ, ଆଉ 3 ନାଇଁ ବଜବା, ଘରର କାମ ସାରି କରି ଫେର୍ 4 ବଜିଆ ଫେର୍ ଯ। ନାମ ହେଲେ ଗୁଟେ ବହୁତ ଉତ୍ସାହ ଲାଗ୍ସି। ଆରତି କାଣା ମାନେ ଦେଖବ, ଶୁନବ, ସେନୁ କୀର୍ତ୍ତନ କରବେ, ସେଟା ଦେଖବ, ଆଉ ହେନ୍ତେ ଟୁକେଲ୍ ଟୁକେଲ୍ ସାଙ୍ଗ ଫେର୍ ବକାବାର ଜାନିଛ। ଆଏ କି ନାଇଁ? ହଁ। ବେଲେ ନାମ ଦେଖି ଆଡୁ ସବୁଟା ନ ହେନ୍ତା ବୁଲି। ଆଘର୍ କଥା ଭାବଲେ ବହୁତ ଭଲ୍ ଲାଗ୍ସି। ବହୁତ ଭଲ୍ ଲାଗ୍ସି। ଏଛେନ୍ ହେନ୍ତା ଦିନ ଏତା କେ ଭାବୁଥିବ ନା? ହଁ, ଯେ ହେନ୍ତା ଦିନ ଆଉ ନାଇଁ ଆସେ। ମନୁଷ୍ ଜୀବନ। ଆମର୍ ଲାଗି ବୋଲିକରି ନାଇଁ, ସେ ଛୁଆ ମାନଙ୍କର ହେଇ ହେନ୍ତା ଦିନ ଆସୁ ବୋଲିକରି ହେଲେ ଆଉ ନାଇଁ ଭାବି ପାର, କେନ୍ତା କରି ଜମାନା ମାନେ ବଦଲିଲା। ବଦଲିଲା, କଲିଯୁଗ ଏପରି। କଲିଯୁଗ ଆସଲାନ। ଛୁଆ ମାନେ ସେଫ୍ଟିରେ ନାଇଁ ନ, 2-2.5 ବରଷ ନୁ ହେନ୍ତା ନାଇଁ ହଉଛି। 5 ବରଷ ନୁ ଉପରେ ଛୁଆ ମାନଙ୍କୁ ନାଇଁ ଛାଡ଼ବାର କଥା, କାହିଁକି ସେଫ୍ଟି ନାଇଁ ନ। ଟୁକେଲ୍ ଛୁଆ ମାନଙ୍କୁ, ପିଲା ଛୁଆ ମାନଙ୍କୁ ହେଲେ କିଛି ନାଇଁ। ଛୁଆ ମାନେ ବୁଦ୍ଧି ନାଇଁ ଜାନବାର୍ ତକ୍, ଘରୁ ନାଇଁ, କହି ନାଇଁ ଜାନବାର୍ ତକ୍। ନାଇଁ ଜାନବାର୍ ତକ୍। ନାଇଁ ଜାନଲେ ହେଲେ ଆଜକାଲ ଜମାନା ବଦଲି ଗଲାନ ଗୋ, ବହୁତ ବଦଲି ଗଲାନ। ଆଗଲି ଯେ ଆମେ ବନ୍, ବନ୍ଧ ପାସେ। ଯେଭେ ଯଦି ମୁଇଁ ଆମର୍ ଗାଁ ଯିମି, ମୋର୍ ମା ଘର୍, ବନ୍ଧ ଦେଖେଇଦେମି। ହେ ବନ୍ଧ ନୁ ସେଫାଲ୍ ଇଫାଲ୍ ହେଇଯାଉଥିଲୁ, ଖାଲି ତେତେଲ୍ ତୁଲବାର୍ ଲାଗି। ତେତେଲ୍ ତୁଲବାର୍ ଲାଗି। ତେତେଲ୍ ତୁଲବାର୍ ଲାଗି। ଆଉ କୁଷ୍ଠଗୁରୁ କେତେଲେ ଦେଖି ଯାଉଥିଲୁ ଜାନିଛ? କୁଷ୍ଠଗୁରୁ ଦେଖି ଯାଉଥିଲୁ, କେତେକା 3ରୁ, ମାନେ 3:30, 5 ବଜେ ଭିତରେ, 3:30, 5 ବଜେ ଭିତରେ ଆମେ ଦେଖିକରି ଯାଉଥିଲୁ। ବାପା ଧୁମାଲ ଗାଲି କରେ, ତୁଇ ସେ, ତାମାନେ କୁଷ୍ଠଗୁରୁ ଟିକେ ଓଟା ଛୁଆ ବେଲର୍ ଷ୍ଟୋରି କହୁଛ କେଁ? ହଁ, କୁଷ୍ଠଗୁରୁ ଟିକେ ପୁରା ଗାଁ ଭିତର ପୁରା ଲାଷ୍ଟ, ସେ ଗାଁ ଭିତର ପୁରା ଲାଷ୍ଟ ଆଡ଼େ ହେସି କିନି। ବୋଇଲେ ହେତ୍କି ଦୂର୍ କେ ଏଛେନ୍ ଯାଉଛ, ଏନ୍ତା ସେନ୍ତା ବୋଲିକରି, ବାପା ଗାଇଲ୍ ଲାଗୁଥିଲା ଗୋ। ଇ ରାତି? ଦିନ ବେଲେ? ଦିନ ବେଲେ ହେଲେ ଗାଇଲ୍। ଓ, ବନ୍ଧର? ହଁ, ବନ୍ଧର ନାଇଁ, କୁଷ୍ଠଗୁରୁ ଦେଖି ଯିବା ଲାଗି। ହଁ, ହଁ। କୁଷ୍ଠଗୁରୁ ଦେଖି ଯିବା ଲାଗି 3:30ନୁ 5 ବଜେ ଭିତରେ ଯାଉଥିଲ ଦେଖି? ଯାଉଥିଲୁ ଦେଖି। ଲେକିନ୍ ନାମ କୁଷ୍ଠଗୁରୁ ଆମେ ଦେଖିଛୁଁ। ଆଉ ଏଛେନ୍ ବେଲେ ଇନ ଅଛୁଁ, ଦେଖି ନାଇଁ ପାରବା। ଦେଖି ନାଇଁ ପାରବା। ଆମେ କାଏଁ ତୁମେ ଦେଖି ନାଇଁ ପାରବା? ଆଗ ଦେଖିଛ। ହେଥିର୍ ଲାଗି ଦେଖି ନାଇଁ ପାରବା। ରାଜପୁର ଗାଁ ଭିତରେ ହେସି, ଲେକିନ୍ ଆମେ ନାଇଁ ଯାଉଁ। ନିନି ମାନଙ୍କୁ ତମେ ନେଇ ଯାଏସ, ଦେଖେଇ ଦେସ। ମୁଇଁ ନାଇଁ ଯାଏ। କାଏଁ ଯେ ଆମର୍ ଇନର୍ ନାଇଁ ଯାଏସନ୍। ହେ କି ନାଇଁ? ନାମ କେନ୍ତା ଲାଗ୍ସି ଯେ ତୁମକୁ କହେବ କମେଣ୍ଟରେ। କମେଣ୍ଟରେ ନିହାତି ଜଣାବ ନାମ କୁଷ୍ଠଗୁରୁ ହେଟା ମାନେ କେନ୍ତା ଲାଗ୍ସି ଯେ। ବୈଠୁକି ନା ଗୋ। ବୈଠୁକି ମୋର୍ ଫେଭରେଟ୍ ହେ। ଯେତେବେଲେ ତହକା ତୁହକି ଚଲସି, ଏକ ବି ଯାଏନି ମୁଇଁ। ପୁରା ଇଆଡ଼େ କାହିଁ। ହେଥିଲାଗି, ଆରେ ଦେଖ, ଆମେ ଦୁହିଟା ତ ତମେ ହେଲେ ଦେଖ କୃଷ୍ଣଗୁରୁ ନାମ, କୃଷ୍ଣଗୁରୁ ତୁମର ହେଲେ ନାଇଁ ହେସି କେଁ ନା? ନାମ ହେସି। ନାମ ହେସି, ବୈଠକିଟା ଦେଖସୁଁ। କାହିଁ କେତେ ଦୂର ଆମେ ଧର 6-7 କିଲୋମିଟର ଚାଲତେଲେ ଆମେ ପଲେଇ ଆସୁଁ। ଯେ ଆ ଦେଖ, ତୁମେ ହେଲେ ନାମ ଦେଖିଛ, ତୁମେ ସେଟାକେ ଜାନିଛ, ମହାପ୍ରଭୁ କୃପାର ଜାନିଛ। ଆମେ ହେଲେ ନାମ କୃଷ୍ଣଗୁରୁ ଦୁହିଟା। ବେଲେ ଆମର୍ ଛୁଆମାନେ କାଏଁ ଯେ ବଞ୍ଚତ ରହେବେ ବୋଲିକରି ଆମର୍ ଇନ କାନ ନାଇଁ ହୁଏ, ନାନୀ ଘରକେ ଏଥିଲାଗି ପଠେଇ ଦେଇଛୁଁ ପ୍ରୀତିକେ ଯେ ବହୁତ ସୋର୍ ଲାଗୁଛେ। ହେଥିରେ ଝୁମରା ବି ନାଇଁ ଲାଗ୍ବା ନା। ଯେ ସେନୁ କିନୁ ଅଲଗା ଘର୍ ନୁ ଏ, ମୋର୍ ନାନୀ ଘର୍ ଏ, ସେ କେଭେ ନାଇଁ ଯାଏ ନା। ହଁ, କେଭେ ନାଇଁ ଯାଏ ହେଥିଲାଗି, ନାଇଁ ତ କିନି ସୋର୍ କାଏଁ ଯେ କରତୁ, ସେ ତ ମୋନୁ ଆଉ ଭଲ୍ ଦେଖସି। ମା ନୁ କିଏ ଫିର୍ ଭଲ୍ ନାଇଁ ଦେଖନ୍ ବୋଲିକରି କହେସନ୍, ଲେକିନ୍ ସେ ମୋନୁ ଆଉ ଭଲ୍ ଦେଖସି। ହେତେ ବେଲେ ହେଲେ ନିନି, ତୁଇ କାଏଁ ଯେ ତୁଇ ଗାଲି ଝଗର୍ ଇଟା ମାର୍ ହଉଛୁ ବୋଲିକରି କହିଦେଲି ଯେ, ହେ କେନୁ ମାର୍ ହେଇଛେ ବୋଲିଦେଲା। କାଣା ଗୁଟେ। କାଣା ହେଲା? ମୋବାଇଲ୍ ଦେଖ, ତନ୍ବି କେନ୍ତା ପକେଇ ଚାବି ଦେଇଛେ। କେତେ ବଜି ଗଲାନ ଦେଖୁନ୍ ଟିକେ, ଗଲାନ ଦେଖମା। 12:30। 12:30 ଦେଖ, ହେଇଗଲାନ। 12:30 ହେଲାନ। ଏଛେନ୍ ଝୁମରା ଲାଗ୍ବା ତ। ଏଛେନ୍ ଟିକେ ଭିଡିଓ ଟିକେ ବନାଲା ହେଲେ ବି ତାପନେ ଅଛେ ଲାଗି ଯାଉଛେ ବେଲେ ଝୁମରା ଟିକେ ଲାଗ୍ବା। ଏଛେନ୍ 12:30 ହେଲାନ। ଶୁଇମା ଚଲା, ତନ୍ବି ନିନି ପୁରା ଶୁଇ ଦେଇଛେ। ସେ ଶୁଇ ଦେଇଛେ। ସେ କାକିନି ତାର୍ ଦିଦିକେ ବହୁତ ସୋକ୍ କରସି। ସେ ନାଇନ ଯେ କିନି ଖେଲି। ଏତେ ଚଞ୍ଚଲ ନାଇନ। ହଁ, ବହୁତ ସୋକ୍ କରସି। ନାନୀ ବହେନ୍ କେନ୍ତା ହେସି ଯେ ମୁଇଁ ଆଉ ଗୁଟେ ଭିଡିଓରେ, ଆଉ ଆମେ ନାନୀ ବହେନ୍ କେନ୍ତା ହେଇଛୁଁ ଯେ କିନି ଆମର୍ ଷ୍ଟୋରି ଗୁଟେ ନେକ୍ସଟ ଭିଡିଓରେ ଦେଖବ। ହେଟା ହେଲେ କହେମୁ। ନା ଗୋ? ହେଟା କହେମା, ସିଓର କହେମା। ଆଉ ଆମର୍ ଭିଡିଓକେ ଦେଖବ ଫୁଲ୍ ପୁରା ଫାଷ୍ଟରୁ ଲାଷ୍ଟ ଯାକେ ଦେଖବ, ବହୁତ ଭଲ୍ ଲାଗ୍ବା। ଆମର୍ ଷ୍ଟୋରି କାଏଁ ନାଇଁ ଶୁଇବାର ବି ଭିଡିଓ ବନଉଛୁଁ, କାଏଁ ଯେ ମେହନତ କରିଥାଉ। ମେହନତ ହେଲେ ଆଉ ଛୁଆକେ ସୋର୍ ହେଲେ ଲାଗୁଛେ। ସୋର୍ ହେଲେ ଲାଗୁଛେ ବେଲେ ଯେନ୍ଟା ଚେତିଛୁଁ ଭିଡିଓ ବନେଇ ଦଉଁ, ଆମର୍ ଫ୍ୟାମିଲି, ୟୁଟ୍ୟୁବ୍ ଫ୍ୟାମିଲି ମାନେ ଦେଖବେ କହୁଛୁ ଆଉ। ଆଉ ତାପରେ କାଲ୍କେ କାଲ୍ ସେନୁ ହେଲେ ଦେଖୁଥିବା ନା, କାଲ୍କେ କାଲ୍ ଯଦି ମୋବାଇଲ୍ ମାନେ ସେନ୍ତା ତାକର୍ ହେନୁ କାଟିଦେବ ଟିକେ। କହି ହେଲେ ନାଇଁ ପାରବାର୍। ତାପରେ ସେନୁ ଦେଖିଥିବା ଆମେ ଯଦି ଇନ ଛାଡ଼ମୁ ବେଲେ କିନି ନାଇଁ ମୋର୍ ମା ବାପା ଏତେ ମିସ୍ କରୁଛନ୍ ବୋଲି ଭାବି। ଏତେ ରାତି 12 ବଜେ ବନଉଛନ୍ ଭିଡିଓ, ମତେ ସୋର୍ କରୁଛନ୍ ବୋଲେ ଚେତିଛନ୍ ବୋଲେ ହେଥିଲାଗି ଭିଡିଓ ବନଉଛନ୍ କହେବା ନା। ସେ ଭାବି ପାରବା। ଆଉ ହେଟା ଅସଲ କଥା ନୁହେଁ ଯେ ଟାଇମ୍ ଉପରେ କାଣା ଏ ବୋଲିକରି, ଲେକିନ୍ ଯେତେବେଲେ ନିଜର୍ ଲୋକ୍ ତାପରେ ବି ଜାନି ପାରବା। ଛୁଆ ହଉ କି ସିଆନ୍ ହଉ, ଯାହାକେ ଯେତେବେଲେ ସୋର୍ ଲାଗ୍ସି, ସେଟା ଟାଇମ୍ ନାଇଁ ଲାଗେ ନା। ଟାଇମ୍ ନାଇଁ ଲାଗେ। 12 ବଜେ, 1 ବଜେ, 10 ବଜେ, 7 ବଜେ, ଏଟା ମତଲବ ନାଇଁ ନ। ମତଲବ ନାଇଁ। ଟାଇମ୍ ତ କାହାକେ ଟାକେ ନାଇଁ ନା। କାଲ୍ ତ ପ୍ରୀତିର ବାପା ନାଇଁ ଯିବେ କହୁଥିଲେ ନା, ବୋଲେ କାଲ୍ ତ ଯାଇଛେ ଗୋ ବୋଇଲେ କିଛି ନାଇଁ। ଫେର୍ ସିଆଡ଼େ ନାମ ଷ୍ଟାର୍ଟ ନୁହେଁ, ମୁଇଁ ଯିମି। କାଲ୍ ହେବା, କାଲ୍ ଶୁକ୍ରବାର। ଶୁକ୍ରବାର, ଶନିବାର, ରବିବାର ନା, ରବିବାର ଦିନ ବଢ଼ବା। ବେଲେ ପ୍ରୀତିର ବାପା ଯିବେ ସୋମବାର ଦିନ ଆନି ଯିବ କି? ଯିମା, କେନ୍ତା କରୁଛେ ଦେଖମା। ଯିବ ନାଇଁ ତ ନାନୀ ଆନି ଦେବା ଭାଇ, ଲେକିନ୍ ଆନି ଆଏ ବୋଲେ ତାହାକେ ଖୁସ୍ ଲାଗ୍ବା। 99 ବଜାର ଟିକେ ଢୁକେଇ ଦେବ ଗଲେ ଆଏ କିନି। ହଁ, 99 ବଜାର। ରେଙ୍ଗାଲି ନୁ 99 ବଜାର ଅଛେ। କିଏ କିଏ ଦେଖିଛ ବୋଲେ ଫେର୍ କମେଣ୍ଟ କରବ। ଆଉ ଆମର ଭିଡିଓ କେ ଦେଖବ, ବହୁତ ଭଲ। ଆମକୁ ସପୋର୍ଟ କରବ ବୋଲେ ଆମେ ଭଲ୍ ଭଲ୍ ଭିଡିଓ ଦେବାର୍ କେ ଚେଷ୍ଟା କରମୁ। ଭ୍ୟୁଜ୍ କିନି ଯାଉଛେ 100, 150, 200, କେନ୍ସି ଭିଡିଓ ଯାଉଛେ ଭାଇ ନା। ହଁ। ବେଲେ 200 ତକ୍ ଯାଉଛେ ବେଲେ ହେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗବାର୍ ଭିଡିଓ ବନାବାର୍। ବେଲେ କାରଣ ଟିକେ ଭଲ୍ ଲାଗବା ଆମକୁ। ଭଲ୍ ଲାଗବା। ହଁ, ଆଉ ସେତି ସବସ୍କ୍ରାଇବ୍ ଅଛନ୍ ନା 2000 କି 3000 କମ୍, 30,000 ନା। ହଁ, 28,000 କେତେ ଅଛି। ହଁ, 28,000 କେତେ। 28,400 କେତେ, 300 କେତେ ଅଛି। ବେଲେ ହେତ୍କି ସବସ୍କ୍ରାଇବର ଥାଇ କରି ଯଦି 100-200 ଯିବା ବେଲେ କାଣା ବନାମୁ ଭିଡିଓ ବୋଲଛେ, ହେଥିର୍ ଲାଗି ମଝିରେ ଘାଏ ଛାଡ଼ି ଦେଇଥିଲୁ, ଫେର୍ ଇଟା ବନାବାର୍ କେ ଚେଷ୍ଟା କରୁଛେଁ। ତୁମର୍ ମାନଙ୍କର ସପୋର୍ଟ ହେଲେ ଫେର୍ ବନାମୁ। ଭଲ୍ ଭଲ୍ଟା ବନାମୁ, ନାଇଁ ବନାମୁ ବୋଲି ନାଇଁ କହେବାର୍ ହେନ୍ତା। ଇନର୍ ପୁରା ଭଲ୍ଟା ବନାବୁ, ହେଁ? ପୁରା ଏକ ନମ୍ବରଟା ବନାବୁ, ପୁରା ଏନ୍ତା ଲାଇକ୍ ଦେବେ ଯେନ୍ତା। ଆଉ ତୁମକୁ ଝୁମୁରା ନାଇଁ ଲାଗବା ନା, ଏଛେନ୍ ତୁମର ଭିଡିଓ ଦେଖବେ, ବହୁତ ଝୁମୁରା ଲାଗବା ତୁମକୁ। ହେଟା ହେଲେ, ଆଉ ପ୍ରୀତି ନିନିର ଇ ମିସ୍ ଭିଡିଓଟା କିନି ଯଦି କମ୍ ସେ କମ୍ 500 ତକ୍ ଫିର୍ ପଲେଇ ଯିବା ନା, ଭଲ୍ ସେ ଭିଡିଓ ବନାବାର୍ କେ ମୁଇଁ ଚେଷ୍ଟା କରମି। ପ୍ରୀତିର ବାପା ନୁ ଫିର୍ ଆଉ ଭଲେ ମାନେ ଟିକେ ପୋଜିସନ୍ ହେଲେ ବି, ଏଛେନ୍ ରେ ବନାମା କାଏଁ ଗୁଟେ କହି ନାଇଁ। ନାଇଁ କହୁଥିଲେ ମୁଁ। ଲେକିନ୍ ମୁଇଁ ନ କହେଲି, ହେନ୍ତା ଇ ଭିଡିଓ ଯଦି 500 ତକ୍ ଯଦି ପଲେଇ ଯିବା ନା, ଆଉ ଲାଇକ୍ ର ନାଇଁ କହେ, ଏଛେନ୍ ଲାଇକ୍ ର ହେନ୍ତେ ତ କମ୍। ଲାଇକ୍ ଆମକୁ କମ୍ ଦରକାର ଅଛେ। ଭିଡିଓଟା ଫୁଲ୍ ଦେଖ। ଭିଡିଓଟା ଯଦି 500 ଫେର୍ ପଲେଇ ଯିବା, ଇ ପ୍ରୀତିର ମିସ୍ ବାଲା ଭିଡିଓ, ବେଲେ ମୁଇଁ ବହୁତ ଭଲ୍ ଭଲ୍ଟା ବନାବାର୍ ଚେଷ୍ଟା କରମି। ଘରର୍ ରେସିପି ହଉ କି ଘରର୍ କାମ୍ ହଉ କି ଛୁଆମାନଙ୍କର ସାଙ୍ଗେ ହଉ କି ପ୍ରୀତିର ବାପା ସାଙ୍ଗେ ହଉ। ଚିନ୍ତା ନାଇଁ କର, ଆମର ସବସ୍କ୍ରାଇବର ୟୁଟ୍ୟୁବ ଫ୍ୟାମିଲି ଅଛନ୍, 500 କାଣା 1000 ଦେଖବେ, ଦେଖୁଥ। କାଏଁ କି 200 ତକ୍ ବେଲେ ଗୁଟେ ଭିଡିଓ ଯାଇଛେ ନା। 300, ତୁ ତୋର ଗୁଟେ 300 କେତେ ଯାଇଛେ? 300 ଯାଇଛେ। ଯେ ହେଲା 2-3 ଦିନ ନ 500 ଯଦି ଭିଡିଓ ପଲେଇ ଯିବା ନା ପ୍ରୀତିର ମିସ୍ ବାଲା। ପ୍ରୀତିର ଏଟା ମିସ୍ ଭିଡିଓ ହେ। ମିସ୍ କରୁଛୁଁ ତାହାକେ ନା ବହୁତ। କହ, କାଣା ଆଉ ବାକି ରଖିଛ? ଆଉ ବାକି ନାଇଁ ରଖି, 500, ସରି, 500 ଭ୍ୟୁଜ୍ ଯଦି ପଲେଇ ଯିବା, ବହୁତ ବଢ଼ିଆ ସେ ବନାମା ଭିଡିଓ। ଇ ମେଛାଟା ଟିକେ କାଟି କୁଟା କରି। ଠିକ୍ ଅଛେ, ଆଜିର୍ ଭିଡିଓ ଏତ୍କିରେ ରଖମା। ପ୍ରୀତି ନିନି ଆମେ ଜହ ସୋର୍ କର୍ମା ବେଲେ ସେ ସୋର୍ କର୍ବା। ସୋର୍ କର୍ବା। ପ୍ରୀତି ନିନିର ମିସ୍ ଭିଡିଓ ନିହାତି 500 ଜାକିର୍ ପହୁଞ୍ଚାବ, କାଏଁ ଯେ ପ୍ରୀତିର ବାପା ନାଇଁ ବନଉ କହୁଥିଲେ, ମୋର୍ ଜବରଦସ୍ତି। କାଏଁ ଯେ ସକାଲେ ଫେନ୍ ଡ୍ୟୁଟି ଯିବାର ଅଛେ ମତେ 6 ବଜେ, ମାନେ ମତେ 4:30 ବଜେ ଉଠବାର ପଡ଼ସି। ଉଠବାର ପଡ଼ସି। ବେଲେ ହେଥିର୍ ଲାଗି ନାଇଁ ବନଉ କହୁଥିଲେ, ଲେକିନ୍ ମୁଇଁ ଇନ ଇ ଭିଡିଓ ଦେଖବ ଯିବା ବୋଲଛେଁ ଆଉ ବନେଇ କହିଛେଁ, ବେଲେ ହେଥିର୍ ଲାଗି 500 ତକ୍ ନିହାତି ସାଙ୍ଗମାନେ ଇଟା ଦେଖବ ପୁରା ଫୁଲ୍ ଟାଇମ୍ ଦେଇକରି, ଯେ ଆମେ ଇନୁ ଇଆଡ଼କେ ଫେର୍ ବନେଇ ବସବୁ ଭଲସେ ନା। ଆଜିର ଭିଡିଓ ଏତ୍କି ରହେଲା। ବାଏ ବାଏ।